Hey friends, hi, welcome back. ଆଉ ଆମର୍ ଇ ଚ୍ୟାନେଲ୍କେ ପୁଣି ଥରେ ସ୍ୱାଗତ, ନରେଶ ବ୍ଲଗ୍କେ। ତ କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛନ୍? ବଢ଼ିଆ, ଆମେ ଭଲ୍ ଅଛୁଁ। ଆଜି ଗୁଟେ ମଜାଦାର ଭିଡ଼ିଓଟେ ଆପଣଙ୍କୁ ସେୟାର କରମି ଆମର୍ ଘରର୍। ଆଉ ଆମର୍ ବାବୁଟା ଯେନ୍ ଅଛେ, ସେ ଆଜି ମାଷ୍ଟର୍ ହେଇଛେ। ଆଗ ଯେନ୍ ଚାଟ୍ସାଲି ପାଠ୍ ନି ପଢ଼ୁଥିଲେ, ମାନେ ଗୁଟେ ବାଡ଼ିଟେ ଧରିକରି ଗୁଟେ ଜରି ଭଲିଆ ଗୁଟେ ବ୍ଲାକ୍ ବୋର୍ଡ଼ର ଗୁଟେ ଏନ୍ତା ସେଟାକେ ଗୁଡ଼େଇ ଗୁଡ଼େଇ ଦେସନ୍, ଆଉ ସେଟାକେ ପୁଣି ଖୁଲିଦେଲେ ବ୍ଲାକ୍ ବୋର୍ଡ଼ ହେଇଯାଏସି। ତ ସେ ଭଲିଆ ବ୍ଲାକ୍ ବୋର୍ଡ଼ ଯେନ୍ ଆଗ ଚାଟ୍ସାଲି ପଢ଼ୁଥିଲେ, ସେନ୍ତା ଡିଜାଇନ୍ରେ ଆମର୍ ବାବୁ ତାର୍ ଦିଦିକେ ପଢ଼ଉଛେ। ତ ଏ ଭିଡ଼ିଓ ଦେଖମା, ବହୁତ ମଜା ଲାଗ୍ସି। କେନ୍ତା କରି ଇଂଲିଶରେ ଯେନ୍ କହୁଛେ ଆଲଫାବେଟ୍ଟା, ଆପଣମାନେ ଦେଖିବେ ଆଉ ଏନ୍ଜୟ କରବେ। ଆମେ ବି ଖୁବ୍ ଏନ୍ଜୟ କଲୁ। ତ ଆସୁନ୍ ଦେଖମା ଭିଡ଼ିଓକେ, ଆଉ ଭିଡ଼ିଓକେ ଦେଖି ସାରିଲା ପରେ ମତାମତ ଦେବେ କି ଭିଡ଼ିଓଟା ଭଲ୍ ଲାଗୁଛେ କି ନି। ତ କମେଣ୍ଟ କରବେ, ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ କି ଯେନ୍ସି ବି ଏନ୍ତା ଗୁଟେ ଗୁଟେ ଭିଡ଼ିଓ ଆନିକରି ଆଉଛେଁ, ଆପଣଙ୍କୁ ଜଲ୍ଦି ନୋଟିଫିକେସନ୍ ଆସିଯିବା ଆଉ ପୁଣି ଆପଣ ଜଲ୍ଦି ଦେଖି ପକାବେ। ତ ଆମର୍ ବାବୁ କେନ୍ତା କରି ଟିଚିଂ କରୁଛେ ଆଉ ତାର୍ ଦିଦି କେନ୍ତା କରି ପଢ଼ଉଛେ, ଆସୁନ୍ ଦେଖମା, ଚାଲୁନ୍। I. J. J. V. V. O. O. S. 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 J. J. A. A. N. N. U. U. A. A. R. R. Y. Y. W. I. I. N. N. E. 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 R. R. C. C. A. A. R. R. S. S. L. L. G. G. A. A. ନି ଜାନଲା। A. I. I. A. N. N. U. U. A. A. R. R. Y. Y. E. N. R. S. S. R. Y. Y. N. A. N. L. L. E. E. N. N. D. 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 A. A. R. R. ହଁ, R. ମୁଇଁ ଫେର୍ କହେମି ଯେ।